ଗୁଡ୍ ମର୍ଣ୍ଣିଂ, ମୋର୍ ନ୍ୟୁ ଭ୍ଲଗ୍‌କେ ସମକୁ ସ୍ୱାଗତ କରୁଛେଁ। ଆଜ୍ ଆମର୍ ଇଟା ବରଗଡ଼ କାଲୀ ମନ୍ଦିରର ଗୁଟେ ଭିଡିଓଟେ ଛାଡୁଛେଁ, ଦେଖୁନ୍ ସମସ୍ତେ, ଏନ୍ଜୟ କରୁନ୍। ଇଟା ଆମର୍ ବରଗଡ଼ର କାଲୀ ମନ୍ଦିର, ନବରାତ୍ର ଚାଲୁଛେ ଇଟା। ମାଁ ଧବଳମୁଖୀ ବେଶ ଇଟା। ଏଜକା ମହାଲୟା ଅମାବାସ୍ୟା ବେଲେ ବହୁତ ଭିଡ଼ ହଉଛନ୍। ଆଉ ଦେଖ, ଇଟା କେତେ ଜାକ୍ ଜମକ୍ ସଜା ହେଇଛେ। ମନ୍ଦିର ଦେଖ, କେତେ ବଢ଼ିଆ ଦିଶୁଛେ। ଭିତରେ ଫଟୋ ଉଠେଇ ନାଇଁ ଦଉଥାଇ, ମନା କରିଥିଲେ ବେଲେ ଇଟା ବାହାରେ ଟିକେ ବାଇର୍ କରିନେଲି। ରଡ଼ା ରୁଡ଼ି ଲାଗି ଏନେ ଆବାଜ ଶୁଭୁଥାଇ ହେତ୍କି। ମହାଲୟା ଅମାବାସ୍ୟା ଲାଗି ବହୁତ ଭିଡ଼ ଥିଲେ ମନ୍ଦିର୍। ଆଉ ଗୁଟେ ଜାଗାନୁ ସବୁ ମନ୍ଦିର୍ ଅଛେ ବେଲେ ବହୁତ ଭିଡ଼ ବି ହେସନ୍। ଧବଳମୁଖୀ ବେଶ ଦେଖବାର୍ ଲାଗି ଇଟା ସମସ୍ତେ ଆସିଛନ୍। ଇଟା ଆମର୍ ବରଗଡ଼ର କାଲୀ ମନ୍ଦିର୍ ଏ, ଦେଖୁନ୍। ମାଙ୍କର ଧବଳମୁଖୀ ବେଶ। କେତେ ଭିଡ଼ ଅଛନ୍ ସବୁଆଡ଼େ। ଏଟା ଶିବ ମନ୍ଦିର୍ ଅଛେ ସାଇଡ୍ ଆଡ଼କେ। ଚାଲ୍, ଚାଲ୍, ଚାଲ୍। ଏଟା ହନୁମାନ ମନ୍ଦିର୍। ତାର୍ ସାଇଡ୍ ଆଡ଼କେ ଫେର୍ ଇଟା ଅଛେ ଜଗନ୍ନାଥ, ବଳଭଦ୍ର, ସୁଭଦ୍ରା, ଆଗଡ଼େ ଅଛନ୍ ବାଲ୍ ଗୋପାଲ୍। ଗୁଟେ ଜାଗାନୁ ସବୁ ଅଛେ ବେଲେ ବହୁତ ଭଲ୍ ଲାଗ୍ସି ଯିବାର୍‌କେ, ହେଥିର୍ ଲାଗି। ଇଟା ଗଣେଶ ମହାପ୍ରଭୁ। ବହୁତ ବଡ଼ ଏରିଆ ଭିଲେ ଆଉ ଭିଡ଼ ବି କେତନିଟେ ହେସନ୍। ବୋଇଲେ ଭିଡିଓ ଥି ତ ହେତ୍କି ଖାସ୍ ନାଇନ। ଯେନ୍ ମାନଙ୍କୁ ବି ଭଲ୍ ଲାଗ୍‌ବା ଲାଇକ୍ କରବେ, ନୂଆ ଅଛନ୍ ସବସ୍କ୍ରାଇବ୍ କରବେ। ନେକ୍ସଟ ଭିଡିଓରେ ଫେର୍ ଦେଖା ହେମା, ବାଏ।